ଇନୁ କାଣା କରୁଛ ତୁମେ? ଆଁ? କାଣା କରୁଛ ତୁମେ? କାଣା? ହେ ଭଗବାନ, କେନ୍ତା ବଦିରା ପାଇଛେ ରେ ବୁଆ। କାଣା କରୁଛ ତୁମେ ବୋଲଛେଁ? କିଛି ନାଇଁ। ହେତିଲେ ପଚର ପଚର କରୁଛ ନାଇଁ କେଁ? କିଛି ନାଇଁ। ଯେ କାଁ ବୋଲୁଥିଲୁ? କହୁଥିଲି କି, ବାହାରବ ଯେ ମୋର୍ ମା ଘରକେ ଯିମା। ଆଁ? ବାହାରବ ଯେ ମୋର୍ ମା ଘରକେ ଯିମା, ତୁମର ଶ୍ୱଶୁର ଘର। କୁକୁର ଘର ଯିବୁ? ହଁ, ମୋର୍ ଘର କୁକୁର ନାଇଁ କି? କୁକୁର ଘର ଯିବୁ। ଗୋ, ତୁମର ଶ୍ୱଶୁର ଘର ଗୋ, ଶ୍ୱଶୁର ଘର। ଏ କୁକୁର ଘର ଟିକେ କେହେଲେ ଯିବୁ ରେ ମୁରୁ? ଆଁ? ଛି, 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 ଛି। ମୋର୍ ତ ଫୁଟା କିସ୍ମତ। କେନ୍ତା ଗୁଟେ ବିହା ହେଇଛେ ମୁଇଁ। କୁକୁର ଘରକେ ନାଇଁ କହିଲେ ଭଇରା। କାଁ ବୋଲୁଛୁ ନା? ତୁମର ଶ୍ୱଶୁର ଘରକେ ଗୋ, ମାନେସର, ମାନେସର। ଭୁବନେଶ୍ୱର ଯିବୁ? ଛି, ଭୁବନେଶ୍ୱର ନାଇଁ ଗୋ, ମାନେସର। ଓ, ମାନେସର ବୋଲୁ? ହଁ। ହେନ୍ତା ନାଇଁ କହତୁ ରେ ଭଇରି, ଭୁବନେଶ୍ୱର, ଭୁବନେଶ୍ୱର ବୋଲୁଛୁ ଏତେବେଲୁ। ଦେଖ ତ ସମସ୍ତେ, ନିଜେ ଭଇରା ମତେ ଭଇରି କହୁଛେ। ତମକୁ ଲାଜ ନାଇଁ ଲାଗବା? ହାଁ? କିଛି ନାଇଁ। ହଁ। ଶୁଣ ତ। ହଁ। ଯେ କାଁ କହୁଥିଲି, ଆଉ ପଇସା ଅଛି କି? ହଁ, ଖିସା। ହଁ, ଖିସା। ଖାଇବ? ଦେ। ହବ। କାଣା? ପଇସା ରଖିଛ କି? ପଇସା ବୋଲୁ? ହଁ। ହେନ୍ତା ନାଇଁ କହତୁ। ନାଇଁ କହବାର୍, କିଛି ନାଇଁ କହବାର୍। ମୁଇଁ ତ ଚୁପଚାପ ଠିଆ ହେଇଛେଁ କି ନାଇଁ ନ। ଯେ ତୋର ମା ଘରକେ ଯିମା? ହଁ। ଯେ କିଛି ନାଇଁ ନ ଭାଇ। ହେଟା ତ କହୁଛେଁ, କହିନି ବୋଇଲେ ତୁମେ ଫେର୍ କହି ପକାଲ, ଯା ହଉ। ହଁ, ହଁ। କଥା ଭାବୁଛ। ହଁ। ଯେ ଶୁନ, ହଁ। ବାଟେ ଯେନ୍ କିନି ବଜାର ବସିଥିଲା କି ନି? ହଁ। ହେନ କାଣା ନେମା ଗା? ହଁ, କେଲା ନେଇ ଯିମା ହେଲା। ମୁରୁଖ ଟିକେ ରେ। ହେ, କେ ନିଜର ମା ଘରକେ ଗଲେ ମୂଲା ଧରି କରି ଆସିବ ମତେ କହ ତ? ଆଁ, ଇ ମୋର୍ କନ୍ୟା ମୂଲା ଧରି କରି ଯିବା। ରେ, ଇଜ୍ଜତ ବରବାଦ ଜିନିଷ ତ ନା ଯେ ମୂଲା ଧରି କରି ଯିବୁ ତୁଇ। ଆଁ? ଛି, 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 ଛି। କାଁ ବେଲେ କାଁ ବୁଝି ଇଆଡ଼େ ଗୋ? ଗୋ ପାଗଲ। କେଲା ବୋଇଲି କେଲା। ହେ, ତା ତ ମୁଇଁ ମୂଲା ବୋଲୁଛେଁ, ହରେ। ଇ ସେଉ ନାଇଁ ପାରବୁ, ଅଙ୍ଗୁର ନାଇଁ ପାରବୁ, ଆର୍ କାଁ କାଁ ନାଇଁ ପାରବୁ, ହେ ମୂଲା ଧରି କରି ଯିମା ଯେ, ତୁଇ କାହାକେ ବୋଲି ଦେବୁ କହ ତ? ହେ ମୂଲା ଆର୍ ନୁନ୍ ମିର୍ଚା ଟିକେ ଉଠି ବୁଝି କିନି ଭାତ ନେବେ ଆର୍ ଗୋଟେ ଖାଇବ। ହଁ, ହଁ। ମା ଖରାପ କରିଦେଲେ ନ। କେଲା ବୋଇଲି କେଲା। କୋଦେଲ। ହଁ। ଏ ସମ୍ବଲପୁରିଆ ଛୁଆକେ କେଲା ବୋଲବା ଯେ କେ ବୁଝବା, କୋଦେଲ ନାଇଁ ବୋଲଛୁ ତୁଇ? ଆରେ ବୁଆ, ମୋର୍ ଭୁଲ ହେଇଗଲା, ମାଫ କରିଦିଅ। ହଁ। ଯେ କାଁ କହୁଥିଲି ତ? ଆରେ କାଁ? ଇହାଦେ ଯିମା ଯେ ଶୁନ ତ, କାଏଁଥି ଯିମା? କାଏଁଥି ଯିମା? ହଁ। କାଏଁଥି ଯିମା? ହଁ, ଆମର୍ ବାଇ ପାଡ଼ିଥି ଯିମା। ପାଡ଼ି ପାଡ଼ି ଯିମା? ମାରି ଦେଲା ରେ ବୁଆ। କହ, ଏମେ ମୋର୍ ଶ୍ୱଶୁର ଘରକେ ଯିମି ଯେ ମୁଇଁ ପାଡ଼ି ପାଡ଼ି ଯିମି କେଁ କହ? ଏ ନିନି ମାନେ ପାଡ଼ି ପାଡ଼ି ଯିମି। ଆଁ? ତୁଇ ମୋର୍ ଇଜ୍ଜତ ରଖୁଛୁ କି ନାଇଁ ରଖବାର୍ ତୁଇ? ନାଇଁ, ନାଇଁ, ମୁଇଁ ତ ତୁମର ଇଜ୍ଜତ ରଖିନି। ଶୁନ ରେ ବୁଆ, ତୋର ମା ଘରେ କି ପରେ ଗାଁ ମୁଣ୍ଡ ପଛେ ପାଡ଼ି ପାଡ଼ି ଯିବୁ, ଲେକିନ୍ ନାଇଁ, ଆମେ ପାଡ଼ି ପୁରା କରି ନାଇଁ ଯାଏ। କହି ଦଉଛେଁ ମୁଇଁ। ଗୋ, ପାଡ଼ି ପାଡ଼ି ନାଇଁ କହିବ, ମତେ ମାନକ ମାନକ ହିଂସା ନାଇଁ କରୁଛ କହ ତ। ବେଲେ କାଣା ସେନେ କେନ୍ତା ଯିମା ବୋଇଲୁ? ଗୋ, ତୁମର ବାଇକ୍ ଗାଡ଼ିଥି ଯିମା ଗୋ। ଓ, ମୋର୍ ବାଇକ୍ ଗାଡ଼ିଥି ବୋଇଲୁ? ହଁ। ହଁ, ଲେକିନ୍ ତ, ବାଇକ୍ ଗାଡ଼ିଥି ପଡ଼ା ପୁଡ଼ି ନାଇଁ କରବୁ, ହେଁ? ଯେ ମୁଇଁ କେନୁ କହିଲି ନା ପାଡ଼ି ପାଡ଼ି ଯିମା ବୋଲି କହୁଛ? ହଁ, ହଁ, ଚାଲ୍ ଯିମା, ଚାଲ୍। ହଇରାଣ ଅଛି।